ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ ଅଛେ, ଇ ସବୁ ଆଜି ଭିଡିଓରେ ଦେଖମା। ଆଜି ଆଜ୍ଞା କେନ୍ତା ଟାଇପର କଲେକ୍ସନ ଆନିଛନ୍? ଆଜି ସବୁ ନୂଆ ନୂଆ କଲେକ୍ସନ ଆଇଛେ। ହଁ। ଆଜି ମାଛ ଧଡ଼ି ଡବଲ ବର୍ଡର ଶାଢ଼ୀ 5500 ନୁ ଷ୍ଟାର୍ଟ। 5500? ଓ ଭାଇ। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆମେ ଆଜ୍ଞାଙ୍କ ସାଙ୍ଗେ ଟିକେ ଭେଟଘାଟ ହେଇଯିମା। ଆଜ୍ଞା ଜୁହାର। ଜୁହାର। ଦେହ ପାଇନ୍ ଭଲ ଅଛେ? ବହୁତ ବଢ଼ିଆ। ଠିକ୍। ତ ଯେନ୍ତା କାଷ୍ଟିଂରେ ଆଜି ବତାଲେ ମାଛ ଧଡ଼ି ଡବଲ ଧଡ଼ି ଫେର୍ 5500 ଟଙ୍କାରେ, ପୁରାପୁରି ସତ୍ ହେ ତ? ପୁରା 5500 ଲୋ, ପୁରା 5500। ବେଲେ ଖାଲି ଏନ୍ତି ଟାଇପର କଲେକ୍ସନ ଦେଖମା କି କିଛି ସାନ ଶାଢ଼ୀ ମାନେ ବି ଦେଖମା? ସାନ ଶାଢ଼ୀ ମାନେ ଦେଖମା, ସବୁ ମିଶେଇକିରି ଦେଖମା। ସବୁଠାରୁ ପହେଲା କଲେକ୍ସନ ଆପଣ ମାନେ ଦେଖୁନ୍ ଆଜ୍ଞା, ଇଟା ତ ଦୁନିଆ ସାରା ମିଲୁଛେ ଇ ଶାଢ଼ୀ। ଆମକୁ କେତେ ଟଙ୍କାରେ ଥିଲା ବେ? ମାତ୍ର 1700 ଟଙ୍କା। ଆଜ୍ଞା, 1700 ଟଙ୍କାରେ। ହଁ। ଦେଖୁନ୍, ଇ ଶାଢ଼ୀ ଆଜ୍ଞା କନେ ବି ମିଲୁଛେ 1700 ଟଙ୍କାରେ। ତାର କଲର ଭେରାଇଟି ଆଜ୍ଞା ଦେଖୁଛନ୍। ଦେଖୁନ୍, 1700 ଟଙ୍କାରେ। ଆପଣ ମାନେ ଯଦି ଆଗରୁ ଦେଖିଥିବେ ତ ପକ୍କା ଜାନିଥିବେ ଇ ଶାଢ଼ୀର ଦାମ କେତେ ଥିଲା। ଦେଖୁନ୍, ଇ କଲେକ୍ସନ ଦେଖୁନ୍। Half half model. Half half model, single ସୂତା ଧଡ଼ି। ଆପଣ ମାନେ ବହୁତ ଡିମାଣ୍ଡ କରୁଥିଲେ କି ସିଙ୍ଗଲ ସୂତା ଧଡ଼ି କଲେକ୍ସନ ଆନୁନ୍। ଦେଖୁନ୍, ଆଜ୍ଞା କନେ ଆଭେଲେବଲ ଅଛେ। ଆମକୁ କେତେ ଲଗାବି ଇଟା? ମାତ୍ର 2200 ଟଙ୍କା। ମାତ୍ର 2200 ଟଙ୍କା। ଦେଖୁନ୍, ଆଜ୍ଞା ଘରେ କେନ୍ ହିସାବେ ସଜେଇକି ରଖିଛନ୍, ସବୁ ଇ ଭିଡିଓରେ ଦେଖମା। ଦେଖୁନ୍ ଇ ଶାଢ଼ୀ। 2200 ଟଙ୍କା। 2200 ଟଙ୍କା ପଡ଼ବା। ଦେଖୁନ୍, ସବ୍ ସିଙ୍ଗଲ ସୂତା ଧଡ଼ି କଲେକ୍ସନ। 2200। 2200 ଟଙ୍କା। ଦେଖୁନ୍, ଇ ଶାଢ଼ୀ, ଇଟା ବି ପଡ଼ବା 2200। 2200 ଟଙ୍କା। ଖାଲି କମ୍ କମ୍ ଦାମ ବାଲା କଲେକ୍ସନ। ଆପଣ ମାନେ ଖାଲି କମ୍ ଦାମ ବାଲା ଶାଢ଼ୀ ମାଗୁଥିଲେ, ଦେଖୁନ୍ କମ୍ ଦାମର ଶାଢ଼ୀ। ଇଟା ବି 2200 ବୋଇଲେ ନି? 2200। ଠିକ୍। ଦେଖୁନ୍, ଖାଲି ବଛା ବଛା କଲେକ୍ସନ, ଲାଇଟ୍ କଲର କଲେକ୍ସନ। ଦେଖୁନ୍, ପାନ ପତର ଡିଜାଇନ ବାଲା। ଇତାର ଦାମ ଜାନମା, ଇଟା କେତେ କହୁଛନ୍? କେତେ ଲଗାବି ଆମକୁ ଇଟା? ମାତ୍ର 2400 ଟଙ୍କା ଲାଗବା। ମାତ୍ର 2400 ଟଙ୍କା। ଦେଖୁନ୍, ପୁରାପୁରି ଦାମ କମି ଯାଇଛେ, ଇଟା ଅଫ୍ ସିଜନ ଚାଲିଛେ, ଆପଣ ମାନେ ଇ ମୌକାର ଲାଭ ଉଠାଉନ୍। Orange colour. Orange colour. ହେଇ 2400। ହେଇ 2400। 2400 ଟଙ୍କା। ଦେଖୁନ୍, ନୂଆ ନୂଆ କାମ ମିଲୁଛେ। ଆର୍ ଦେଖମା ଭେରାଇଟି। ଦେଖୁନ୍, ଭେରାଇଟି ଦେଖୁନ୍, ଇଥି କେନ୍ତା କାମ ହେଇଛେ, ଅରେଞ୍ଜ, ଆର୍ ଇଟା କାଁ ବୋଲଛନ୍ ଆଜ୍ଞା? ବ୍ଲୁ। ବ୍ଲୁ ହେ ନି? Orange, blue. ଇଟା କେତେ ବୋଲଛନ୍? ସେଇ 2400। ହେଇ 2400 ଟଙ୍କା। ଖାଲି କମ୍ ଦାମ ବାଲା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଇଥି କେନ୍ତା କାମ ହେଇଛେ, ଭଲସେ ଦେଖମା। ଆମକୁ କେତେ ଲଗାବେ ଇଟା? 2400। 2400 ଟଙ୍କା। ପୁରା ଦେଖୁନ୍, ଆଜି ବହୁତ ଖାସ୍ କଲେକ୍ସନ ରଖା ହେଇଛେ। 5500 ଟଙ୍କାରେ ମାଛ ଧଡ଼ି, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ସବୁ ଦେଖମା ଇ ଭିଡିଓରେ। ଦେଖୁନ୍, ନୂଆ କଲେକ୍ସନ, କମ୍ ଦାମ ବାଲା ସମ୍ବଲପୁରୀ ଶାଢ଼ୀ। ଆର୍ ଇଟା କେତେ କହୁଛନ୍? 2600 ଟଙ୍କା ମାତ୍ର। 2600 ଟଙ୍କା। ତ ବିହାଘରିଆ ଲଗନ ମାନେ ଷ୍ଟାର୍ଟ ହେଇଗଲାନ, ଆପଣ ମାନେ ସାଙ୍ଗେ ସାଙ୍ଗ ପହୁଞ୍ଚୁନ୍। ଆର୍ ଦେଖୁନ୍ ଇ ଶାଢ଼ୀ। ତ ଆପଣ ମାନେ ଅନଲାଇନ ଘିନବାକେ ଚାହୁଁଛନ୍ ତ ଅନଲାଇନ ସୁବିଧା ଇନେ ଅଛେ, ଅଫଲାଇନ ଥି ଘିନବାକେ ଚାହୁଁଛନ୍ ତ ଅଫଲାଇନ ଥି ବି ମିଲବା। ଆପଣଙ୍କୁ ଯେନ୍ତା ସୁବିଧା ଦରକାର ହେନ୍ତା ସୁବିଧାରେ ମିଲବା। ଦେଖୁନ୍, ସ୍ୱସ୍ତିକ ମଡେଲ ଦେଖୁନ୍ କେତେ ସାରା। ଥାନ ଶାଢ଼ୀ ନାଇଁ? ହଁ। ଆଚ୍ଛା, ଥାନ ଶାଢ଼ୀ। ଇଥି ବ୍ଲାଉଜ ପିସ୍ ମିଲବା? ଆସବା। କେତେ ଲଗାବି ଆମକୁ? ମାତ୍ର 3000 ଟଙ୍କା ପଡ଼ବା। ମାତ୍ର 3000 ଟଙ୍କା। ଫୁଲ ଆଫୋର୍ଡେବଲ ପ୍ରାଇସ୍ କଲେକ୍ସନ। ଦେଖୁନ୍, ଥାନ କଲେକ୍ସନ। 3000 ପଡ଼ବା। 3000 ପଡ଼ବା ନାଇଁ? ଏଟା ବି 3000। ଆରେ ବାହ, ପୁରାପୁରି ନୂଆ ମଡେଲ ଆଜ୍ଞା, ପୁରା ନୂଆ ମଡେଲ ହେ। ସବୁଥି ବ୍ଲାଉଜ ଆସବା। ସବୁଥି ବ୍ଲାଉଜ ପିସ୍ ଆଏବା। 3000 ଟଙ୍କା। 3000। 3000 ଟଙ୍କା। ଦେଖୁନ୍, ଆରେ ବାହ, ମସ୍ତ କଲେକ୍ସନଟେ ଦେଖଉଛନ୍। ଦେଖୁନ୍, ଇଟା କେତେ ଲଗାବେ? 3500 ଟଙ୍କା। 3500 ଟଙ୍କା ଲଗାବେ। ଦେଖୁନ୍ କଲେକ୍ସନ, କାମ ଦେଖୁନ୍। ମାର୍କେଟରେ ଆପଣଙ୍କୁ କମରେ ବି ଆସିଯିବା। ଆଜ୍ଞା। କିନ୍ତୁ ତାର କ୍ୱାଲିଟି ଉପରେ ରେଟ୍ ଅଛି। ଆଚ୍ଛା। 3200, 3300 ରେ ବି ଆସିବା। କ୍ୱାଲିଟି ଉପରେ ଡିପେଣ୍ଡ କରବା। ଆପଣ ଆସୁନ୍, ଶାଢ଼ୀ ଦେଖୁନ୍, ଜାନି ପାରବେ କ୍ୱାଲିଟି। ଏକ ନମ୍ବର। ଦେଖୁନ୍, ଫୁଲ ବଡି କାମ। ଇଟା ଆମକୁ କେତେ ଲଗାବେ? ମାତ୍ର 3500 ଟଙ୍କା। ମାତ୍ର 3500। ଦେଖୁନ୍, ଏଥି ବ୍ଲାଉଜ ପିସ୍ ବି ଅଛି। ଇଏ ବାବୁ, ଆଜି ତମେ ପୁରା ମୋର ନକଲ କରୁଛ। ଆସ, ତମେ ଆସ। ତାର ବ୍ଲୁ କଲର ବି ଆସବା। ଦେଖୁନ୍। ଡିଜାଇନର ପୁରା ବ୍ଲୁ କଲର। ଇ ଡିଜାଇନରେ ବ୍ଲୁ କଲର। ହଁ। ଠିକ୍। ଦେଖୁନ୍, ମେହେନ୍ଦି ରେଡ୍ କଲେକ୍ସନ, ସିଙ୍ଗଲ ସୂତା ଧଡ଼ି କଲେକ୍ସନ, ଆପଣମାନେ ବହୁତ ମାଙ୍ଗ କରୁଥିଲେ। ଦେଖୁନ୍, ହେଇ ଟାଇପର କଲେକ୍ସନ। ଇଟା କେତେ ଲଗାବେ? 3600। 3600 ଟଙ୍କା। ଦମ ଧରୁନ୍, ଆଜି ଆପଣଙ୍କୁ ବହୁତ ଖାସ୍ କଲେକ୍ସନ ଦେଖା ହେବା। ଏଟା ବି 3600। ମାତ୍ର 3600 ଟଙ୍କା। ଦେଖୁନ୍ ଭେରାଇଟି। ଏଟା ବି 3600 ରେ ଆସବା। 3600 ଟଙ୍କା ଭେରାଇଟି। ଆଜ୍ଞା, ଇଥର ଶିପିଂ ଚାର୍ଜ କେନ୍ତା ଚାଲିଛେ କି ନାଇଁ ନେବାର? ଶିପିଂ ଚାର୍ଜ ଫ୍ରି ଅଛି। ଆପଣଙ୍କର କିଛି ନାଇଁ ନ? 3000 ପ୍ଲସ୍ ହେଲେ ଫ୍ରି ଏ, 3000 ଭିତରେ ଥିଲେ ମାତ୍ର 50 ଟଙ୍କା। ଆଚ୍ଛା, 50 ଟଙ୍କାରେ ଆମେ ଫେର୍ ସ୍ପିଡ ପୋଷ୍ଟ ଦେବୁ, ନର୍ମାଲ ପୋଷ୍ଟ। ଏକ ନମ୍ବର, 50 ଟଙ୍କାରେ ଫିର୍ ସ୍ପିଡ ପୋଷ୍ଟ। ପୋଷ୍ଟ 2 ଦିନେ ପାଇବେ। ବହୁତ ବଢ଼ିଆ, ବହୁତ ବଢ଼ିଆ। ମାତ୍ର 2 ଦିନେ ଆପଣମାନକୁ ଅର୍ଡର ମିଲିଯିବା। ଦେଖୁନ୍, ଓଡ଼ିଶାର କେନ୍ସି କୋନେ ବି ଆପଣମାନେ ଅର୍ଡର କରୁନ୍, ଆପଣଙ୍କୁ 2 ଦିନେ ମିଲବା ସମ୍ବଲପୁରୀ ଶାଢ଼ୀ। ଓଡ଼ିଶା ବାହାରକେ ଗଲେ ବି 50 ଟଙ୍କା ନମା, ଆମେ ଅଧିକା ନାଇନୁ। ଆଚ୍ଛା, ବଢ଼ିଆ, ବଢ଼ିଆ। ରାଇଟ୍ ଇନଫରମେସନ ଦେଲେ। ଦେଖୁନ୍, ଫୁଲ୍ ମ୍ୟାଚିଂ ୱାର୍କ ହେଇଛେ। କେତେ କହୁଛନ୍? 4000 ଟଙ୍କା। 4000 ଟଙ୍କା। ଦେଖୁନ୍, ସବୁ କାମ ଭଲସେ ଦେଖୁନ୍। ଆର୍ ଗୁଟେ ଦେଖୁନ୍, ଗୁଟେ ନୂଆ କଲେକ୍ସନ। ଯାହା ଦେଖବେ ଆଜି ସବୁ ନୂଆ କଲେକ୍ସନ ଦେଖବେ। ଦେଖୁନ୍, ଇ ଶାଢ଼ୀ କେନ୍ ହିସାବେ କାମ ହେଇଛେ ଦେଖୁନ୍। ମହଙ୍ଗା ଶାଢ଼ୀ ଫେଲ୍ ହେ। ଆର୍ ଇଟାର ସଠିକ୍ ଦାମ ବତାବେ? ଇଟା ବି 4000 ଟଙ୍କା ପଡ଼ବା। 4000 ଟଙ୍କା ପଡ଼ିଯିବା। ଆର୍ ଦେଖୁନ୍ କଲେକ୍ସନ, ଆପଣଙ୍କୁ ଇଥି କଲେକ୍ସନ। ନର୍ତ୍ତକୀ ଡିଜାଇନ ମିଲୁଛେ। କାମ ଦେଖୁନ୍ କେନ୍ତା ହେଇଛେ, ଆର୍ ଆଞ୍ଚଲ କାମ ବି ଦେଖୁନ୍। ଇଟା କେତେ ଟଙ୍କା ଆଏବା? 4500। 4500 ଟଙ୍କା। ଆହୁରି ସୁନ୍ଦର ସୁନ୍ଦର କଲେକ୍ସନ ମାନେ ଅଛେ, ଭେରାଇଟି ମାନେ ଅଛେ, ସବୁ କିଛି ଦେଖମା ଇ ଭିଡିଓରେ। ଦେଖୁନ୍, ଇଟା ବି ପଡ଼ବା ଆପଣଙ୍କୁ 4500 ଟଙ୍କା। ଦେଖୁନ୍, ପୁରାପୁରି ନୂଆ କଲେକ୍ସନ। ଦେଖୁନ୍, କେତେ ବଢ଼ିଆ କାମ ହେଇଛେ, 4500 ଟଙ୍କା। ଦେଖୁନ୍, ଇ କଲେକ୍ସନ ଆପଣମାନେ କେନ୍ସି ଠାନେ ନାଇଁ ଦେଖିଥିବେ, ଇଟା ନୂଆ କଲେକ୍ସନ ଦେଖବାକେ ମିଲଲା। ପେପର ଡିଜାଇନ ସାଙ୍ଗେ ସପ୍ଟା ୱାର୍କ ହେଇଛେ ଦେଖୁନ୍। ଫେର୍ ସିଙ୍ଗଲ ଧଡ଼ି, ଫେର୍ ଫେରା ଡିଜାଇନ। ଆଜ୍ଞା, ବନେ ମହଙ୍ଗା ପଡ଼ବା ଇଟା, ଯାହା ଜଣା ପଡୁଛେ। ମାତ୍ର 5000 ଟଙ୍କା ପଡ଼ବା। ମାତ୍ର 5000 ଟଙ୍କା, ସମସ୍ତେ ପରଚେଜ କରି ପାରବେ। ଦେଖୁନ୍ କଲେକ୍ସନ ମାନେ, ଆର୍ ଦେଖୁନ୍ ଇଥି କେନ୍ତା କାମ ହେଇଛେ। ଇ ଭାଉଁରେ ଭିତରେ ଆପଣ, ବାହାରେ ଆପଣଙ୍କୁ ଟେରାକୋଟା ୱାର୍କ ମିଲୁଛେ। ଦେଖୁନ୍, କଲର ମ୍ୟାଚିଂ ଦେଖୁନ୍ ଆର୍ ଡିଜାଇନ ଦେଖୁନ୍। ଇଟା କେତେ ଟଙ୍କା ଆଏବା? ମାତ୍ର 5000। ମାତ୍ର 5000। ଖାଲି ସିଙ୍ଗଲ ସୂତା ଧଡ଼ି କଲେକ୍ସନ ଆସୁଛେ। ଦେଖୁନ୍, ଇଥି କେନ୍ତା କାମ ହେଇଛେ। ୱାଓ, ସପ୍ଟାର ସେ ଗୁଟେ ଚେନ୍ ବାନ୍ଧଲା ଲେଖେ ୱାର୍କ ହେଇଛେ, ବକ୍ସ ଟାଇପର ୱାର୍କ ହେଇଛେ। ଦେଖୁନ୍, ଇଟା କେନ୍ତା କାମ ହେଇଛେ, ପୁରା ଭଲସେ ଦେଖୁନ୍। ଇଟା କେତେ କହୁଛନ୍? 5200। ଫେର୍ ସେଥି ହାତର କାମ ମିଲୁଛେ। ହାତର କାମ ଅଛି। ବହୁତ ବଢ଼ିଆ। ପାଟ ଧଡ଼ିରେ ମିଲୁଛେ ଦେଖୁନ୍, ଆଉ ସୁପାରୀ ଡିଜାଇନରେ ମିଲୁଛେ। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ୱାଓ, କୋଣାର୍କ ମନ୍ଦିର ଡିଜାଇନରେ ମିଲନ ବାନ୍ଧ, 5200। 200 ଟଙ୍କା। ଆଜ୍ଞା, ଏଟା ତ 5200 ଟଙ୍କା ଶାଢ଼ୀ ନୁହେଁ, 5600, 700ର ଶାଢ଼ୀ। ରେଟ୍ କମିଛେ ମାନେ କମି କାଟିକିରି ଦମୁ ଆମେ କଷ୍ଟମରକେ। ବଢ଼ିଆ। ଇତାର ଦାମ ଆମକୁ କ୍ଲିୟର ନାଇଁ କରଲେ? 5200। 5200। ଦେଖୁନ୍, ଇ ଶାଢ଼ୀ। ଓ ଭାଇ, ଦେଖୁନ୍ କେତେ ବ୍ୟୁଟିଫୁଲ ଲାଗୁଛେ ଦେଖୁନ୍, 5200। କମ୍ ଦାମରେ ଫୁଲ୍ ଗର୍ଜିୟସ୍ ଲାଗୁଛେ। ତାରୁ ଦେଖୁନ୍ ଆଜ୍ଞା ଘରେ ଇଟା ଟେକିକିରି ଆନଲେନ ପୁରା ପାହାଡ଼ ବାଟେ। ଆଉ ଦେଖମା ଇ ଭିତରୁ କେନ୍ତା ଶାଢ଼ୀ ମାନେ ବାହାରିବା ଯେ। ୱାଓ, ପହେଲା କଲେକ୍ସନ ଆଜ୍ଞା ଘରେ ଧରଲେ ପିଙ୍କ ଆଉ ବ୍ଲୁ କଲରରେ। ଦେଖୁନ୍, ଇଟା ଏ ମାଛ ଧଡ଼ି ଆଉ ଡବଲ ଧଡ଼ି ଆର୍ ପାଟ ଧଡ଼ି। ଦେଖୁନ୍ କେନ୍ତା ଲୁକ୍ ଆସୁଛେ। ତ ଆଜ୍ଞା, ଇଟା ସେ କଲେକ୍ସନ କି କେନ୍ତା? ଇଟା ସେ କଲେକ୍ସନ, 5500। ଆଚ୍ଛା, ତ ଆଜ୍ଞା, ଇ ଅଫର ଆଗରୁ ଆପଣ ଯେନ୍ ଦାମ ବତଉଛନ୍, ଇତାର ଦାମ ଆଗରୁ କେତେ ଥିଲା? 6000 ଥିଲା। 6000। ଦେଖୁନ୍, 500 ଟଙ୍କା ବଚତ, 500 ଟଙ୍କା ବଚତ ହଉଛେ ଆପଣମାନଙ୍କର। ଦେଖୁନ୍, ଇ ଶାଢ଼ୀ। ଇଟା ବି ଆସବା। ଆଚ୍ଛା, 5000 500। 500। ଦେଖୁନ୍ ଭେରାଇଟି। ଓ ଭାଇ, ଟି ବ୍ଲୁ ଆଜ୍ଞା। ହଁ। ଟି ବ୍ଲୁ, 5500। କାମ ଦେଖୁନ୍, 5500। ଯେନ୍ଟା ବି ଦରକାର, ଚିହ୍ନା ଦେଇକି ଆମନିକେ ପଠାବେ ସ୍କ୍ରିନଶଟ। ସାଙ୍ଗେ ସାଙ୍ଗ 2 ଦିନ ଭିତରେ ପହଞ୍ଚି ଯିବା ଘରକେ, ନି ଆଜ୍ଞା? ଦେଖୁନ୍, 5500। ଡବଲ ଧଡ଼ିର ଲେଟେଷ୍ଟ କଲେକ୍ସନ ମାନେ ଦେଖୁନ୍, 5500। ଦେଖୁନ୍, କାହିଁ ନାଇଁ ମିଲେ, ଖୁଜି ଖୁଜି ଅଥା ହେଇଯିବେ, ମିଲବା ସିରିଫ ଆଜ୍ଞାକର ଘରେ 5500 ଟଙ୍କାରେ ମାଛ ଧଡ଼ି, ଡବଲ ଧଡ଼ି। ଇଟା ଆଜ୍ଞା ଟିକେ କଷ୍ଟ ପଡ଼ବା ଇଟା। ହଁ, ଏଟା ଟିକେ କଷ୍ଟ ପଡ଼ବା। କଷ୍ଟ ପଡ଼ବା। ଦାମ ଜାନମା, କାମ ପହେଲା ଆପଣମାନେ ଦେଖୁନ୍, ସବୁ ଶାଢ଼ୀର ଦାମ ଜାନମା ଆଉ ଶାଢ଼ୀ ଦେଖମା। ଇଟା କେତେ କହୁଛନ୍? ମାତ୍ର 6000 ଟଙ୍କା। 6000 ଟଙ୍କା। ଯେନ୍ଟା କି 6800 ଥିଲା। 6800ରୁ 6000 ଆଜ୍ଞା। ଓ ଭାଇ, 800 ଟଙ୍କା ଇଥି ଅଫ୍ ହେଲାନ। ଦେଖୁନ୍ କଲେକ୍ସନ, ହଳଦୀରେ ଖଇରିଆ, 6000 ଟଙ୍କା। ୱାଓ, ଇହାଦେ ରାମା ଗ୍ରୀନ ଆର୍ ଟି ବ୍ଲୁ ଜବରଦସ୍ତ ଚାଲିଛେ। ଦେଖୁନ୍ କେନ୍ତା ଦୁଇଟା ଟକ୍କର ହଉଛେ। 6000 ଟଙ୍କା ଇତାର ଦାମ ବତେଇଛନ୍। ଦେଖୁନ୍, ଇଟା ତ ଯେତ୍କି ଡିମାଣ୍ଡ ହଉଛେ କହିଲେ ମୁସ୍କିଲ ହେ, ଶାଗୁଆ ଆର୍ ଅରେଞ୍ଜ, 6000 ଟଙ୍କା। ଦେଖୁନ୍ କଲର, ଏନ୍ତା କଲର। ୱାଓ, ୱାଓ, ଇଟା ପହେଲା କଲେକ୍ସନରେ ଦେଖବାକେ ମିଲଲା। ମୁଇଁ ଆଜ୍ଞା ଦାମ କହେଲେ ଫେର୍ ଅସୁବିଧା ହେ। ଆପଣ ବତଉନ୍, କେତେ? ପହେଲା ଦେଖେଇ ଦଉନ୍, ତାପରେ ଦାମ କହେମା। ମତେ ତ ଲାଗୁଛେ ଟିକେ ଅଧିକା କଷ୍ଟ ପଡ଼ବା ଭାଇ। ସେଇ 6000 ଟଙ୍କା। ହେଇ 6000? ହଁ। ଦେଖୁନ୍ କଲେକ୍ସନ, ଓ ଭାଇ, ୟଙ୍ଗ ଏଜ୍, ଓଲ୍ଡ ଏଜ୍, ଯିଏ ବି ପିନ୍ଧବେ, ସମସ୍ତଙ୍କୁ ବଢ଼ିଆ ଲାଗବା। ଇଟା ତ ଆଜ୍ଞା 6000 ଟଙ୍କାରେ ନାଇଁ ଆସେ। ଇଟା ବି 6000। ଇଟା ବି 6000 ପଡ଼ବା। ଦେଖୁନ୍ ଭେରାଇଟି। ତ ଆପଣମାନେ ଫଟାଫଟ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍। ଫେର୍ ଥରେ ଆଜ୍ଞା କରି ପୁରା ପାହାଡ଼ ବାଟେ ଟେକିକିରି ଆନୁଛନ୍ ଭେରାଇଟି। ଆପଣମାନେ ଦେଖୁନ୍, ୱାଓ, ପୁରା ଚକଚକେଇ ଯାଉଛେ କଲେକ୍ସନ୍। ଦେଖମା କେନ୍ଟା ବାହାରିବା। ସବୁଠାନୁ ପହେଲା କଲେକ୍ସନ୍ ଦେଖୁନ୍, ଇ ଭିତରୁ ଯେନ୍ ବାହାରଲା, ୱାଓ, ଦୁଇ ଫୁଲିଆ ଧଡ଼ି ବାନ୍ଧ ମଧ୍ୟେ ଫେର୍ ୱାର୍କ ହେଇଛେ। Box pattern. Box pattern, body work collection. ଦେଖୁନ୍ କେତେ ସୁନ୍ଦର ସଫା ସଫା କାମ ହେଇଛେ, ସବୁ ହାତ ବୁନେଇ ଆର୍ ପିଓର ସୂତା ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ହେ। ଇଟା କେତେ ତକ୍ ଲଗାବେ? ମାତ୍ର 7000 ଟଙ୍କା। 7000 ଟଙ୍କା। ଦେଖମା ଆଉ କଲେକ୍ସନ୍। ଆରେ ୱାହ, ଏଥି ଧଡ଼ି ସବଟା ମିଲୁଛେ, ମିଟୁ ଡିଜାଇନ ମିଲୁଛେ, ପେପର ଡିଜାଇନ ମିଲୁଛେ, ସବୁ କାମ ଆପଣମାନେ ଭଲସେ ଦେଖୁନ୍। କଲର କମ୍ବିନେସନ୍ ଆପଣମାନେ ଦେଖିପାରୁଛନ୍। ଆର୍ ଦେଖୁନ୍, ଇତାର ଆଞ୍ଚଲର ସାଇଡ୍। ଇଟା କେତେ କହୁଛନ୍? 7000 ଟଙ୍କା। ହଁ। ବହୁତ ବଢ଼ିଆ। ମତେ ଆଜ୍ଞାକର ଖାସ୍ ଇ ମାନେ ନୂଆ ଭୁଆସେନ୍ କଲେକ୍ସନ୍ ଟାଇପ୍‌ର ଶାଢ଼ୀ ମାନେ ବହୁତ ବଢ଼ିଆ ଲାଗ୍ସି। ଆଜ୍ଞାକର ଏନ୍ତା ଟାଇପ୍‌ର କଲେକ୍ସନ୍ ବହୁତ ବଢ଼ିଆ ରହେସି। ଦେଖୁନ୍। ସିଙ୍ଗଲ ଧଡ଼ିରେ ମାଛ ଧଡ଼ି। ସିଙ୍ଗଲ ଧଡ଼ିରେ ଫେର୍ ମାଛ ଧଡ଼ି। ମାଛ ଧଡ଼ି। ଦେଖୁନ୍, କେନ୍ ହିସାବେ ୱାର୍କ ହେଇଛେ, ଆପଣମାନେ ଦେଖୁନ୍। ତ ଆଜ୍ଞା, ଇଟା ସେ ବେବି ପିଙ୍କ କହେମା କି ଚନ୍ଦନ କଲର କହେମା? ଚନ୍ଦନ କଲର। ବହୁତ ବଢ଼ିଆ। ଇଟା ତ ଆଜ୍ଞା ଆର୍ ଟିକେ ଅଧିକା ପଡ଼ବା ବାଗିର୍ ଲାଗୁଛେ। 5800 ଟଙ୍କା। ଆଜ୍ଞା, 5800? 5800 ଆଜ୍ଞା ଶାଢ଼ୀ? 5800 ଟଙ୍କା। ଆଜ୍ଞା, କେତେଟା ଶାଢ଼ୀ ଆମର ଅଡିଏନ୍ସକୁ ଦିଲେଇ ପାରବେ ଏ ଶାଢ଼ୀ? ଏ ଶାଢ଼ୀ ଚାରି ପିସ୍ ତକ୍ ଦେଇ ପାରବା। ଦେଇ ପାରବେ। ହଁ। ଠିକ୍। ଦେଖୁନ୍, ଇଟା ଆଜ୍ଞା ଉତ୍କଳ ଲକ୍ଷ୍ମୀ ହେ? ଉତ୍କଳ ଲକ୍ଷ୍ମୀ। ଦେଖୁନ୍। ଉତ୍କଳ ଲକ୍ଷ୍ମୀ ଫେର୍ ଲାଲ ଧଡ଼ି। ଲାଲ ଧଡ଼ି ହେ। ଉତ୍କଳ ଲକ୍ଷ୍ମୀ ଯାହିଁ ବି ଦେଖିଥିବେ, ତ ଇଟା ଗୁଟେ ଆମର ଲାଗି ନୂଆ, ପୁରାପୁରି ନୂଆ କଲେକ୍ସନ୍ ହେ। ଆମେ ବ୍ଲାକ୍ ଧଡ଼ି, ବ୍ଲାକ୍ ଆଞ୍ଚଲରେ ଦେଖୁଥିଲୁ। ବାକି ଇଟା ଲାଲ ଧଡ଼ି ଆର୍ ଲାଲ ଆଞ୍ଚଲ ହେ। ଆମର ଲାଗି ପୁରା ନୂଆ କଲେକ୍ସନ୍ ହେ। ଆଞ୍ଚଲ ବି ଚେଞ୍ଜ ହେଇଛେ ଦେଖୁନ୍। ଏନ୍ତା ଆଜ୍ଞା, ମୁଇଁ ତ ନୂଆ ଦେଖୁଛେ ଆଜ୍ଞା। ତ ତାର ବ୍ଲାଉଜ। ଆଜ୍ଞା, ପୁରାପୁରି ଜେନୁଇନ୍ ଦାମ ବତାବେ। ଏଟା 7000 ଥିଲା, ମାତ୍ର 6000 ଟଙ୍କା ପଡ଼ବା। ମାତ୍ର 6000? 6000 ଟଙ୍କା ପଡ଼ବା। ଚଲୋ, ଠିକ୍ ହେ। ତ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ନାଇଁ ହେଲେ ଫେର୍ ମିଲବାଟା ମୁସ୍କିଲ ହେଇଯିବା। ଦେଖୁନ୍, କେନ୍ତା କଲେକ୍ସନ୍ ହେଇଛେ। କାମ ଦେଖି ପାରୁଛନ୍ ଆର୍ କଲର ମ୍ୟାଚିଂ ଦେଖି ପାରୁଛନ୍। ଦାମ ଜାନମା ହିଁ ଜାନମା, ଅଲବତ ଜାନମା। ପହେଲା କାମ ଆପଣମାନେ ଦେଖୁନ୍। ଦେଖୁନ୍, ଆଞ୍ଚଲର କାମ। ଦେଖୁନ୍, ଆଞ୍ଚଲର ୱାର୍କ। କାମ ଏନ୍ତା ଦେଖାଲେ ଜଣା ପଡ଼ବା। ଆଚ୍ଛା, ମୁଇଁ ଆପଣଙ୍କୁ ପୁରା ଷ୍ଟାର୍ଟିଂ ନେଇକରି ଏଣ୍ଡିଂ ତକ୍ ଆଞ୍ଚଲର ୱାର୍କ ଦେଖଉଛେଁ। ଇଟା କେତେ ଲଗାବେ? ମାତ୍ର 7500 ପଡ଼ବା। 7500 ଟଙ୍କା। ତେହେରୁ ଦେଖୁନ୍, ଓ ଭାଇ, ଦେଖି ପାରୁଛନ୍, ଖାଲି ସାଇନିଂ କଲେକ୍ସନ୍ ଭରିଛେ। ଦେଖୁନ୍ ଇ କଲେକ୍ସନ୍। ଇଟା କି ସେ କାଣା ରାନୀ କଲର ନା ଭାୟୋଲେଟ୍ କଲର କସନ୍ ହେଇଛେ? ରାନୀ କଲର। ରାନୀ କଲର ନି? ହଁ। ଦେଖୁନ୍, ହେତାର ସାଙ୍ଗେ ରାନୀ କଲରରେ ମେହେନ୍ଦି ଧଡ଼ି। ମେହେନ୍ଦି ଧଡ଼ି। ସବଟା। ଦେଖ, ଆରେ ୱାହ, ୱାର୍କ ଦେଖି ପାରୁଛନ୍, ଖାଲି ମହଙ୍ଗା ମହଙ୍ଗା ପ୍ୟାଟର୍ନ ମାନେ ହେଇଛେ। ଇ ଶାଢ଼ୀ ଆମର ଅଡିଏନ୍ସକୁ କେତେ ଟଙ୍କା ଦିଲାବେ? 7500 ଟଙ୍କା। 7500 ଟଙ୍କାରେ ଆଜ୍ଞା ଦିଲାବେ। ଆରେ ଦେଖୁନ୍ ପାଖୁ, ମାଛ ଧଡ଼ି ବାଲା କଲେକ୍ସନ୍ ହେ। ବହୁତ ବଢ଼ିଆ, ବହୁତ ବଢ଼ିଆ। ଦେଖୁନ୍, ସାଇନିଂ କଲେକ୍ସନ୍ ଦେଖୁନ୍, ଇ କଲେକ୍ସନ୍ ଦେଖୁନ୍। ଦେଖୁନ୍ ସାର୍, ଆପଣଙ୍କୁ ପୁରା ଲୋଭ ଲାଗିଯିବା। ଆଉ ଇତାର ଦାମ ଜାନବେ, କାମ ପହେଲା ଆପଣମାନେ ଦେଖୁନ୍। ଆପଣମାନେ 2 ଦିନେ ଆପଣମାନେ ଇ ଶାଢ଼ୀ ପାଇ ପାରବେ, ଅନଲାଇନ୍ ଥି ଯଦି ମଗାବେ, ମାତ୍ର 50 ଟଙ୍କା ଲାଗବା। ଇଟା କେତେ କହୁଛନ୍? ବଡ଼ ଶାଢ଼ୀ ମାନକେ ନାଇଁ ଲାଗେ। ବଡ଼ ଶାଢ଼ୀ ନାଇଁ ଲାଗେ? 3000 ଭିତରେ ଲାଗବା। ଆଚ୍ଛା, 3000 ତଲକି। ଫ୍ରି ହେ। ଆଚ୍ଛା, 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 ବଢ଼ିଆ। ଫ୍ରି ଶିପିଂ ଦେଖୁନ୍, 2 ଦିନ ଭିତରେ ପହଞ୍ଚିବା, 2 ଦିନ ଭିତରେ। ପହଞ୍ଚିବା, ସ୍ପିଡ ପୋଷ୍ଟରେ ଯିବା। ସ୍ପିଡ ପୋଷ୍ଟରେ ଯିବା। ନର୍ମାଲ ପୋଷ୍ଟରେ ନାଇଁ। ନାଇଁ ଯାଏ। ଇତାର ଦାମ ନାଇଁ ବତାବାର ଯେ ଆଜ୍ଞା? ମାତ୍ର 8200। 8200 ଟଙ୍କା। ତ ମୁଇଁ ଆପଣମାନଙ୍କୁ ଆର୍ ଥରେ କ୍ଲିୟର କରବାକେ ଚାହେମି, ଆପଣମାନେ 3000 ଉପରେ ଯଦି ସପିଂ କରୁଛନ୍, ତ ଶିପିଂ ଚାର୍ଜ ନାଇଁ ଲାଗେ। 3000 ତଲକେ ଯଦି ମାନେ ସେ ଅର୍ଡର କରବେ, ତ ସ୍ପିଡ ପୋଷ୍ଟ ହେବା, ଆଉ 50 ଟଙ୍କା ଲାଗବା। ଏଟା ବି 8200 ଆସବା। 8200 ଟଙ୍କା। ସେତାର ସାଙ୍ଗେ ଆଜ୍ଞା ଗୋଟେ ବଢ଼ିଆ ଜିନିଷ ବତାଲେ, ଓଡ଼ିଶା ବାହାର କି ଇଣ୍ଡିଆରେ ଯଦି ଅର୍ଡର କରବେ, ତ ହେଇ 50 ଟଙ୍କା ହିଁ ଲାଗବା, ଅଧିକା ନାଇଁ ଲାଗେ। ଦେଖୁନ୍ ଶାଢ଼ୀ କଲେକ୍ସନ୍ ଦେଖୁନ୍, ପୁରାପୁରି ଆପଣମାନଙ୍କୁ ଚିପେଷ୍ଟ ପ୍ରାଇସ୍‌ରେ ପ୍ରୋଭାଇଡ କରା ହଉଛେ। ଆପଣମାନେ ସିଙ୍ଗଲ ପିସ୍ ମଗାଲେ ବି ମିଲବା। ଦେଖୁନ୍, ସିଙ୍ଗଲ ପିସ୍ ବି ମଗୁନ୍, ଅଚିନ୍ତା ଆପଣଙ୍କୁ 2 ଦିନ ଭିତରେ ମିଲବା ଶାଢ଼ୀ। ଇଟା କେତେ କହୁଛନ୍? 8500। 8500। ଦେଖୁନ୍, ଇତାର ଧଡ଼ିର ୱାର୍କ। ଆର୍ ଦେଖୁନ୍, ଇ ଶାଢ଼ୀ, ଭାଇ, ଫୁଲ୍ ଗର୍ଜିୟସ୍ କଲେକ୍ସନ୍। ଆପଣମାନେ ୱାର୍କ ଦେଖି ପାରୁଛନ୍। ପୁରା ଭଲସେ ଦେଖୁନ୍, ଫୁଲ୍ ସ୍କ୍ରିନ୍‌ରେ ମୁଇଁ ଆପଣଙ୍କୁ ଦେଖଉଛେ ଇତାର ଲୁକ୍‌ଟା। ଆମକୁ କେତେ ଟଙ୍କା ଦିଲାବେ? ମାତ୍ର 8500। 8500 ଟଙ୍କା ପଡ଼ବା। ଦେଖୁନ୍, ସବୁ କଲେକ୍ସନ୍ ଭଲସେ ଆପଣମାନେ ଦେଖୁନ୍, ଦେଖୁନ୍, ତାର ବାଦେ ଇ ଭେରାଇଟି, ଆରେ ୱାହ, ଗୁଟେ ମସ୍ତ କାମ ହେଇଛେ ତାର ବଡି ଇଥି। ଦେଖୁନ୍, ବକ୍ସ ବକ୍ସ ଭିତରେ କେନ୍ତା ଗୁଟେ ପୁତଲି ବାଗି ଡିଜାଇନ ହେଇଛେ। ଆର୍ ଟୋଟାଲ ଶାଢ଼ୀର ଲୁକ୍ ଦେଖମା। ଦେଖୁନ୍, ଯିଏ ବି ଦେଖବେ ଲୁଭେଇ ଯିବେ, ଶାଢ଼ୀ ଇ ହିସାବେ ହେଇଛେ। ମାତ୍ର 9300। 9300, ଡବଲ ଡବଲ ଲହରୀ ସପ୍ଟା ମିଲୁଛେ। ଦେଖୁନ୍, ଇ ଶାଢ଼ୀ କେନ୍ତା ହେଇଛେ, ବାପରେ! ତାଜମହଲ ଶାଢ଼ୀ। ତାଜମହଲ ଶାଢ଼ୀ। ଆର୍ ଇତାର ଦାମ ବି ଆମେ ଜାନମା। ଆମକୁ କେତେ ଟଙ୍କାରେ ଦିଲା ବେ? ମାତ୍ର 9300। 9300 ଟଙ୍କାରେ ଆଜ୍ଞା ଘରେ ଦିଲେ ଦେବେ। ଦେଖୁନ୍, ଏନ୍ତା ମୌକା ଆର୍ କାହିଁ ନାଇଁ ମିଲେ। ସବୁଠାନେ ଆପଣଙ୍କୁ 4 ଦିନ, 5 ଦିନ ଭିତରେ ଶାଢ଼ୀ ମିଲୁଥିବା, ହେଲେ ଆଜ୍ଞା କନେ ଯଦି ଅର୍ଡର ଦେବେ ଅନଲାଇନ ଥି, ମାତ୍ର 2 ଦିନ ଭିତରେ ଘରକେ ପହଞ୍ଚି ଯିବା ସ୍ପିଡ ପୋଷ୍ଟ ମାଧ୍ୟମରେ। ଇଟା କେତେ କହୁଛନ୍? ମାତ୍ର 9500। 9500। କିଛି ଏକ୍ସଟ୍ରା ପେ କରବାକେ ନାଇଁ ପଡ଼େ, ଖାଲି ଶାଢ଼ୀ ଦାମ ଦେବେ ତ ଆପଣଙ୍କର ଘରକେ ପହଞ୍ଚି ଯିବା 2 ଦିନ ଭିତରେ। ଲାଷ୍ଟ ଶାଢ଼ୀ ଦେଖୁନ୍। ଆଜ୍ଞା, ଆଜି ଲାଷ୍ଟ କଲେକ୍ସନ। ଆଜି last collection. Wow, amazing collection. ମୁଇଁ ଡିଟେଲ ହିସାବେ ଦେଖାମି। ଆରେ ୱାହ, ଇ ତଲର ଧାଡ଼ି ଥି ବଡ଼ ବଡ଼ ମାଛ। ହଁ। ତାର ଉପରେ ଛୋଟ ଛୋଟ ମାଛ। ଛୋଟ ମାଛ। ଆରେ ୱାହ। ତାର ଉପରେ ଆଉ ଛୋଟ ମାଛ। ଆଉ ଛୋଟ ମାଛ। ଠିକ୍। ଆଜ୍ଞା, ଡିଟେଲ ହିସାବେ ଦେଖାବେ। ଆଠ ଧଡ଼ି ଅଛେ ଶାଢ଼ୀଟା। ଦେଖୁନ୍, ପୁରା ଭଲସେ ଆଠ ଧଡ଼ି ୱାର୍କ ହେଇଛେ। ଆଠ ଧଡ଼ି ଅଛେ। ଉପରେ ମୟୂର ଡିଜାଇନ ଅଛି। ୱାହ, ଧଡ଼ିର ବାନ୍ଧ ୱାର୍କ ମାନେ ତଲେ ବି ମୟୂର ଡିଜାଇନ ଅଛି। ବଢ଼ିଆ, ବଢ଼ିଆ। ଇତାର ଆଞ୍ଚଲ ସାଇଡଟା ଦେଖିଦେମା। ଆର୍ ଇ ଶାଢ଼ୀ ଆମକୁ କେତେ ପିସ୍ ଦିଲେ ପାରବେ? ଇ ଶାଢ଼ୀ ହପ୍ତାରେ ଗୁଟେ ପିସ୍ ଆସବା। ବାପରେ, ଏତ୍କି ରେୟାର କଲେକ୍ସନ ହେ। ହଁ, ରେୟାର କଲେକ୍ସନ। ତ ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲ ଦେଇଛେ। ଦେଖମା, ଆରେ ୱାହ, ଆପଣଙ୍କୁ ବ୍ଲାଉଜ ପିସ୍ ଏନ୍ତା ହ୍ୟାଣ୍ଡ ୱାର୍କ ମିଲିଯିବା। ତ ଆମକୁ ଇ ଶାଢ଼ୀ କେତେ ଟଙ୍କାରେ ଦିଲେ ଦେବେ? ମାତ୍ର 7500। 7500। ତାର ବାଦେ ଦେଖୁନ୍, ବହୁତଟେ କଲେକ୍ସନ ଅଛେ ଯେନ୍ଟା କି ଦେଖା ନାଇଁ ହେଇ, ଭିଡିଓ ବେଶୀ ଲମ୍ବା ହେଇଯିବା। ଆର୍ ଠିକ୍ ତ ଆଜ୍ଞା, ଆର୍ କିଛି ମେସେଜ ଦେବେ କି ଭିଡିଓ କ୍ୱିଟ୍ କର୍ମା? ଭିଡିଓ କ୍ୱିଟ୍ କର୍ମା। କ୍ୱିଟ୍ କର୍ମା। ଆସୁନ୍, ଆମର କ୍ୱାଲିଟି ଦେଖୁନ୍, ରେଟ୍ କେ ନାଇଁ ଦେଖୁନ୍। ଠିକ୍। ରେଟ୍ ଦେଖଲେ ଜାନି ପାରବେ। ଆପଣ ଆସୁନ୍, କ୍ୱାଲିଟି ଚେକ୍ କରବେ ବେଲେ ରେଟ୍ ଜାନି ପାରବେ। ଚଲୋ, ବଢ଼ିଆ। ରେଟ୍ ଓପନ କଲେ ନାଇଁ ହୁଏ। ଠିକ୍। ତ ଆଜ୍ଞା, ଏଥର ମତେ ବିଦାୟ, ମୁଇଁ ବାହାରୁଛେ। ଜୁହାର ଆଜ୍ଞା।